ଆଜ୍ଞା ନମସ୍କାର। ଆଜିର୍ କବିତା ହେଲା ମନୁଷ୍ୟର୍ ଗୁଣ। ଶୁନ, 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 ଇ କଲି ଯୁଗିଆ ଲୁକର୍ ଗୁଣ। ଗରିବ୍ ବୁବରା ଇ କେନ୍ ପଚାରେ ହୋ, ସମ୍ମାନ ତ ତାହାକେ ମିଲସି, ଯାହାର୍ ପାଖେ ଥିସି କିଛି ଟଙ୍କା ଧନ। ଶୁନ, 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 ଇ କଲି ଯୁଗିଆ ଲୁକର୍ ଗୁଣ। ଧନୀ ଲୋକ୍ ଦେଖି ଭାବ୍ ଭକ୍ତି ଜୁହାର୍, ଇଟା ସବକର୍ ମନ୍ ବିଚାରେ, ହେଲେ ଆଜିର୍ ସମାଜେ ଗରିବ୍ ଅଛ ବଏଲେ ଇ ଶଲା କୁକୁର୍ ବି ନି ପଚାରେ। ଥିଲା ଲୋକକେ ମିଲୁଛେ ଉଧାରୀ ସହଯୋଗ, ଗରିବକେ କଲନ୍ତର୍, ମୂଲ୍ ସେ ସୁଝବୁ କି ସୁଧ ସେ ଭରବୁ ଯେ ଚିନ୍ତା କରି କରି ମର୍। ଇସବୁ ଜିନିଷ୍କେ ଲେଖି ଆନ୍ଲା ବେଲ୍କେ ଖରାପ୍ ଲାଗି ଯାଉଛେ ମୋର୍ ମନ। ଶୁନ, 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 ଇ କଲି ଯୁଗିଆ ଲୁକର୍ ଗୁଣ। ମଦ୍ ମଗେଇ ହେସି 800 1000, ମଦ୍ ପିଇଲେ ହେଟା ଚଲସି, ହେଟା ଯେତେ ବି ପଏସା ଭାଗ୍ସି, ହେଲେ ଘରର୍ ଲାଗି ପାଏ ଚିନି ନେବୁ ବଏଲେ ଖୁବ୍ ଖର୍ଚ୍ଚା ଭଲିଆ ଲାଗ୍ସି। ନିଜର୍ ଟୁକେଲର୍ କଥା ସବୁ ଜୁଏଁ ମାନ୍ଲେ ଭାବସୁଁ ଭଲ୍ ଜୁଏଁ ପିଲା, ଆମର୍ ଟୁକେଲ୍କେ ଭଲ୍ କରି ରଖିଛେ, କେଭେ ନେଇ କରି ଅବହେଲା, ତାର୍ ମା ବୁଆନୁ ଭିନେ ହେଲେ ବି ଆମର୍ ଲାଗି ତ ସେ ଭଲ୍ ପିଲା। ହେଲେ ନିଜର୍ ପିଲା ଯଦି ବହର୍ କଥା ମାନ୍ଲେ, ସେଟା ଆମ୍କେ ଅଡୁଆ ହେଲା। ଇଟା ମାଏଝି ବୁଧିଆ ଶଲା, ମାଏଝିର୍ ପାଡ଼େ ପାଡ଼େ ଏନ୍ତା ମାତବା ବଏଲେ, ଇ ନଦୀର୍ ଧାରେ ଧାରେ ଗଲା, ଇ ନଦୀର୍ ଧାରେ ଧାରେ ଗଲା। ତମର୍ ଟୁକେଲ୍ ସେନେ ଶାସନ୍ କଲେ ତମ୍କେ ଲାଗ୍ସି ବଢ଼ିଆଁ, ଆରୁ ତମର୍ ବହ ଇନେ ଶାସନ୍ କଲେ ତମ୍କେ ଲାଗ୍ସି ଖଣିଆଁ। ଭାତ୍ ଦେଲା ବେଲ୍କେ ଜାତି ଅଜାତି ନେଇ ଚଲେ ଛିଆଁ ଟୁଆଁ, ହେଲେ ରକ୍ତ ଦେଲା ବେଲ୍କେ ସବେ ସମାନ୍ ଯେ ଜାତି ନେଇ ମନେ ପଡ଼େ କିଆଁ? ଆରେ ଜାତି ଧରମ୍ ନେ କେନ୍ ସୁନ୍ଦର୍ ନେଇ ହେଇଯାଏ, ମନୁଷ୍କେ ଭଲ୍ କାମ୍ ନେ ଚିହ୍ନ, ତମେ ତ କାମ୍ ଥିବାର୍ ତକ୍ ଧନ ସୁନା, କାମ୍ ସରଲେ ଭାବସ ହୀନ। ଶୁନ, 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 ଇ କଲି ଯୁଗିଆ ଲୁକର୍ ଗୁଣ। ଆଜ୍ଞାମାନେ, କହେଲେ କଥା ତ ବହୁତ୍ ଅଛେ, ଲମାଲେ ବୋର୍ ଲାଗ୍ବା, ହେଥିର୍ ଲାଗି ଏତ୍କି ନେ ରଖୁଁ ପଛେ। ଆଜ୍ଞାମାନେ ନମସ୍କାର। ବିକାଶ କମେଡି ୟୁଟ୍ୟୁବ୍କେ ଆଗ୍କେ ବଢ଼ାବାର୍ ଦାୟିତ୍ୱ ଆପଣଙ୍କର୍। ଲାଇକ୍, ସବସ୍କ୍ରାଇବ୍ କରବେ। ନମସ୍କାର।